ଆଜ୍ଞା ମାନେ, ଗୁଟେ କଥା ଗୋଟେ ଶୁନ, ଏଥିରେ ଉତ୍ତର ଦିଅ। ଯଦି ମୋବାଇଲ ଖରାପ ହେଲା, ହେଲେ ପିଲା ଛୁଆକେ ଦୋଷ ଦଉଛ, ଆର୍ ଯଦି ପିଲା ଛୁଆ ଖରାପ ହେଲା, ହେଲେ ମୋବାଇଲକେ ଦୋଷ ଦଉଛ। ଇଟା ଗୋଟେ କେନ୍ତା କଥା ହେ? ମୋବାଇଲ ଶସ୍ତା ହେ କି ପିଲା ଛୁଆ ଶସ୍ତା ହେ ହୋ? କମେଣ୍ଟ ଟିକେ ଜଣା ହେତି। ହେ ସଜନୀ କେ। ଭୋକୁଆ ପିଲା ନି ହେଲେ ଡରଉଛେ, ପଛ୍ ବାଟ ନେ କିରକିର ଅଛି। ହସି ଲାଗୁଛେ ତାହେଲେ। ବାବା ଗୋ। କେ ହେଲା ରେ? ଏନ୍ତି କିନେ ରାତି ନେ ଗୁଟେ ଲୋକ୍ ଗୁଟେ ଧୋବ୍ କପଡ଼ା ପିନ୍ଧି କରି ଆସି କରି ତମର ଗୋଡ଼କେ ଧରିଦେଲେ ଭୂତ ଭୂତା ବୋଲ କରି ଡରି ଯିବ ନା? କେନ୍ତା କଥା ହେସୁ ରେ ବେଡ଼ା ନି ତ? ରାତି ନେ ଗୁଟେ ଆସି କରି ଧୋବ୍ କପଡ଼ା ପିନ୍ଧଲାଟା ଗୋଡ଼ ଧରଲେ କେନେ ନି ଡରେ ତାଲି? କିନ୍ ପାର୍ଟିର ନେତା ନୁତି ବି ହେଇଥିବା, ତମକେ ପଇସା ଦେବା ଲାଗି ବି ଆସିଥିବା। ରାଇଟ କଥା କହୁଛୁ। ବାପା ଗୋ। ଓ। କୁମ୍ଭକର୍ଣ୍ଣ ହେତ୍କି ବେଲ୍ ତକ୍ କେନ୍ତା ଶୁଇ ପାରୁଥିଲେ ଯେ ମୁଇଁ ଆଜି ଜାନଲି ଗୋ ବାପା। ହେଁ। କେନ୍ତା ରେ ବାବୁ, ମୁଇଁ ତ ନି ଜାନବାର୍, ତାହେଲେ ତୁଇ କେନ୍ତା ଜାନଲୁ? ତାକର୍ ବେଲେ କିନି ସ୍କ୍ରିନ୍ ଟଚ୍ ମୋବାଇଲ ନି ଥି। ହେଲେ ତ ସେମାନେ ଦେଖିଥିତେ ନା। ନି ଥି, ଶୁଇ ଦଉଥିଲେ। ସତ୍ କଥା କହୁଛୁ, ଏନ୍ତି ଥିବା ନା। ବାବା ଗୋ। କ୍ୟା ରେ ବାବୁ? ଲୋକମାନେ ପଇସାର ଅଭାବ ଲାଗି, ହଁ, ପାଠ ପଢା ଛାଡି ଦେସନ୍। ହଁ। ହେଲେ ମଦ, ବିଡ଼ି, ସିଗରେଟ, ଗଞ୍ଜେଇ, ଇଟା କେନ୍ତା ଛାଡି ନି ପାରତ ଗୋ ବାପା? ଉଧାର ବେଡ଼ି କରି ପିଇ ଦେସନ୍। ସତ୍ କଥା ହେ ନା। ମଦ, ବିଡ଼ି, ସିଗରେଟ ପଏସା ନି ଥିଲେ ବି କେନ୍ତା ମିଲସି, ହେଲେ ପଏସା ନି ଥିଲେ ପାଠ ପଢାକେ ଛାଡି ଦଉଛନ୍। କମେଣ୍ଟ ଟିକେ ଜଣାବ। କମେଣ୍ଟ ଟିକେ ବତାବ। ଏ ପିଲେ, ତମକେ ମନକେ ଆଜି ଗୁଟେ ପ୍ରଶ୍ନ ଗୁଟେ ପଚରୁଛେଁ, ସେଥିରେ ଉତ୍ତର ଦବ। ହଁ। ହେଁ? ଦେଖ, ଯଦି 1000 କିଲୋକେ 1 ଟନ୍ ହେବା, ବେଲେ 3000 କିଲୋକେ କେତେ ଟନ୍ ହେବା? ଯଦି 1000 କିଲୋକେ 1 ଟନ୍, ହଁ, ବେଲେ 3000 କିଲୋକେ ଟନ୍, ଟନ୍, ଟନ୍। ବାପା ଗୋ। କ୍ୟା ହେଲା ରେ ବାବୁ? ଶୀତ ମାସ ଆସୁଛେ ନା ଯେ, ହଁ, ଲୋକ୍ ମାନେ 2 ଦିନେ, 3 ଦିନେ ଥରେ ଗାଧବେ ନା ଯେ? ଏ ବେଡ଼ା ନି ତ, କେନେ 2 ଦିନେ 3 ଦିନେ ଥରେ ଗାଧବା ଯେ? ତୁଇ ତ ପହେଲା ହେନ୍ତି ଗାଧସୁ 2 ଦିନେ 3 ଦିନେ ଥରେ, ବୋଠା ନି ତ। ମୁଇଁ ହେଲେ ତମର କଥା ନି ଜାନେ ନା କି? ସବୁଦିନ ନଲକୁଆକେ ଯାଏସ, ଆର୍ ଗୋଡ଼ ହାତକେ ଧୁଇ ଦେସ, ଆର୍ ବାଲ୍କେ ଭିଜେଇ ଦେସ, ଆର୍ ପଲେଇ ଆସ, ଆରୁ ମତେ କହୁଛ ଖାଲି ବୋଠା। ବାପା ଗୋ, ଶୁନ ନୁ। ଓ, କ୍ୟା ହେଲା କହ? ଆମେ ଗାଈର ଗୋରସ ପିସୁଁ ଯେ, ହଁ, ତାକେ ମା ବୋଲସୁଁ। ହଁ। ଆର୍ ଭଇଁସର ବି ତ ଗୋରସ ପିସୁଁ, ତାକେ ବି ତ ବଡ଼ ମା କି ମଉସୀ ତ ବଲବାର କଥା। बात तो सही है। କେନ୍ତା କେନ୍ତା କଥା ମାନେ ପଚାରସ୍ ରେ ପିଲା ନି ତ, ଏନ୍ତି ଏନ୍ତି କଥା କେନୁ ଜାନସୁ? ସତ୍ କଥା ଏ। ଭଇଁସର ବି ତ ଗୋରସ ପିସ, କେନ୍ କେନ୍ ବଡ଼ ମା କି ମେସି ବୋଲସ କେଁ? ଟିକେ ବତାଅ। ବତାଅ। ଖାତରା ଖାତରା କଥା ମାନେ କହେସି ପିଲା। କେନ୍ତି ଯୁଛୁ ବେଟା? ପଢି ଯୁଛେଁ। ପଢି ଯୁଛୁ? ଆରେ ପଢା କେନ୍ତା ଚାଲିଛେ? ବଢିଆ ଚାଲିଛେ ତ? ବଢିଆ ଚାଲିଛେ ଯେ ବାପା, ମୁଇଁ ଜାଦା କରି ସଂସ୍କୃତ ଥି ଧ୍ୟାନ ଦଉଛେଁ। ଏ ବୁଆ, ସଂସ୍କୃତ ଥି ଧ୍ୟାନ ଦଉଛୁ? ହଇ। କ୍ୟା ହେଲା ଯେ? ମୁଇଁ ବି ସଂସ୍କୃତ ଶିଖମି, ହଁ, ଆଉ ମୁଇଁ ଯାହାକେ ବିହା ହେମି ହେଟାକେ ବି ସଂସ୍କୃତ ଶିଖାମି। କ୍ୟା କାଜେ କି ଆମେ ଯଦି ଆମର୍ ଭାଷା ଥି ଗୋଲ୍ ଲାଗମୁ ବୋଇଲେ, ଗୋଲ୍ ଲାଗୁଛନ୍ ବୋଲ କରି ହସବେ ଲୋକମାନେ। ଆର୍ ଯଦି ଆମେ ସଂସ୍କୃତ ଥି ଗୋଲ୍ ଲାଗମୁ ବୋଇଲେ, ଇମାନେ ପୂଜା ପେଟ ଚାଲୁଛେ ବୋଲି କରି ଭାବବେ। କେନ୍ତା ଲାଗଲା ମୋର୍ ଆଇଡିଆ? बात तो सही है। ତୋର୍ ଆଇଡିଆ ଏକଦମ କାଢା ଆଇଡିଆ ରେ ବାବୁ, ମାନି ପାରି ହେଲା ଆଜକାଲ ପିଲାମାନକେ। ଗୋଲ୍ ଲାଗାବା ଯେ ସଂସ୍କୃତ ମାନେ ହେଥିର୍ ଲାଗି। ଇ ଦୁନିଆ ନେ ସବୁ ଜିନିଷ୍ ର ଏକ୍ସପାୟରି ଡେଟ୍ ଅଛେ। ଏନ୍ତା କି ମେଡିସିନ ର ବି ଏକ୍ସପାୟରି ଡେଟ୍ ଅଛେ। ହେଲେ ମଦ ର ଏକ୍ସପାୟରି ଡେଟ୍ କେନେ ଦେଖିଛ କି? ଏକ୍ସପାୟରି ଡେଟ୍ ଅଛେ? बात तो सही है। ମଦ ର ସିନା ଏକ୍ସପାୟରି ଡେଟ୍ ନି ନା, ହେଲେ ତାକେ ପିଇବା ଲୋକର ଏକ୍ସପାୟରି ଡେଟ୍ ଜଲଦି ଖତମ ହେଇଯାସି। ହେଲେ କ୍ୟା ବୋଲଛ? ସତ୍ କଥା ହେ କି ନି? କମେଣ୍ଟ ନେ ବତାବ ତ। ହଏ, କମେଣ୍ଟ ବତାବ। ଆଜି ମୁଇଁ ସବକର୍ ମା ବାପାକେ ହାତ ଯୋଡ଼ି କରି ଅନୁରୋଧ କରୁଛେଁ କି ତମର ପିଲା ଛୁଆର ମୁନାନେ ମାଚିସ୍ ବାହାରଲେ ତାକେ ବିଡ଼ି ପିଉଛେ ବୋଲି କରି ପିଟା ମରା ନି କରବ, କି ଗୁଏଲ ଝଗଡ଼ ନି ଦବ। ବିଚରା ଫଟକା ଫୁଟାବା ଲାଗି ବି ମାଚିସ୍ ଧରିଥି ପାରେ। ତମର ବାର୍ ଦୁଆରେ ମିର୍ଚା ଫଟକା ଫଟାମି, ବମ୍ ଫୁଟାମି, ଆର୍ ରକେଟ ଉଡ଼ାମି ଯେ ତମର ଘର ଭିତରକେ ଯଦି ଢୁକି ଯିବା ନା, ବେଲେ ନେଇ ଦେବୁ ତୁଇ ଗାଲି। ମୋର ଜାନ, ହ୍ୟାପି ଦିୱାଲୀ, ହ୍ୟାପି ଦିୱାଲୀ, ହ୍ୟାପି ଦିୱାଲୀ, ହ୍ୟାପି ଦିୱାଲୀ। ଭଜୁ କି ନା ରାମ ନା। ମ୍ୟାଡମ, ମ୍ୟାଡମ, ମୁଇଁ 2-3 ଦିନୁ କିଛି ନି ଖାଇବାର ମ୍ୟାଡମ। ପେଟ ଭୋକ ଲାଗିଛି ଯେ 5-10 ଟଙ୍କା ଗୋଟେ ଦିଅ, କିଛି ଘିନି ଖାଇମି ମୁଇଁ। ତୋକେ ଲାଜ ନି ଲାଗବାର, ରୋଡ ତରାନେ ବସିକରି ଭିକ୍ ମାଗୁଛୁ ଯେ? ଏନ୍ତା ହେଲେ ତମର 5-10 ଟଙ୍କା ଗୋଟେ ଲାଗି ଅଫିସ ଖୁଲି କରି ବସମି କେ ମ୍ୟାଡମ? ବାହାରେ। ଅଫିସ ଖୁଲବାର ଲାଗି ପଇସା ଥିଲେ 5-10 ଟଙ୍କା ଭିକ୍ ମାଗୁଛୁ। कैसे कैसे लोग हैं यार यहाँ पे। ସାଇଡ୍ ଦିଅ ଆଜ୍ଞା, ଆସ। ଆଜ୍ଞା, ଶୁନ ତ, ଶୁନ ତ। କ୍ୟା ବାବୁ? ଆମେ ତ ତମକେ ସାଇଡ୍ ଦେଲୁ, ସାଇଡ୍ ଦେଲା ପରେ ବି କେ କାଜେ ହରନ ମାରିଛ? ଚୋଠା। ବାପା ଗୋ। ଗୋରସ ପିଇଲେ ପରେ ଗୋରା ହେସନ୍? ଗୋରସ ପିଇଲେ, ହଏ, ଡକ୍ଟର ମାନେ ତ ହେନ୍ତି ବୋଲି କହେସନ୍, ଗୋରସ ପିଇଲେ ଗୋରା ହେସନ୍ ବୋଲି କରି। ହେନ୍ତା ହେଲେ ଭଇଁସ ଛୁଆ ପିଲା ବି ତ ଗୋରସ ପିସନ୍, ସେମାନେ କେନ୍ତା କଲିଆ ବୁଟବୁଟୁଥିସନ୍? କେନ୍ତା କଲିଆ ବୁଟବୁଟୁଥିସନ୍ ଯେ, ହେନ୍ତି ତ ବୋଲି କହେସନ୍ ରେ। ତମେ ଜାନଛ ବୋଲେ କମେଣ୍ଟ ଥି ବତାବ। ଜାନିଛ ବୋଲେ କମେଣ୍ଟ କରବା ତ। ବାଇଗଣ ସରୁ। ବାପା ଗୋ। ଆଲୁ ସବଜି ଡହକ ବିକଲ। କେଁ ହେଲା ରେ ବାବୁ? ମୁଇଁ ତମକେ ଗୁଟେ କଥା ଗୁଟେ ପଚରାବାର ଅଛି। କେଁ କଥା ପଚରାବାର ଅଛି? ପଚରା। ଦେଖ, ହଁ। ଲୋକମାନେ କହେସନ୍ ଯେ, ହଁ। ଯେ କାମ ଗୁଟେ କରୁଥିଲେ ବି, ହଁ। ତୁଇ ଇ କାମ କରୁଛୁ ଯେ, ହଁ। ହେ ପାଞ୍ଚ ଲୋକ ଦେଖିଲେ କେଁ ବଲବେ ବଲସନ୍ ଯେ, ହଁ। ଆରୁ କେଁଟା ଗୁଟେ ଖଉଥିଲେ ବି, ହଁ। ଏକଲା ଖେଲେ ଭଲ୍ ନିସେ। ହଁ। ହେ ପାଞ୍ଚ ଲୋକର ସାଙ୍ଗେ ମିଲି ବାଟି କରି ଖେଲେ ଭଲ୍ ଏ ବଲସନ୍ ଯେ। ହଁ। ହେ ପାଞ୍ଚ ଲୋକ କିନେ ହୋ ବାପା, ମୁଇଁ ହେମାନକର ସାଙ୍ଗେ ଇଲିଆ ମିଲି ବାଟି କରି ଖେମି ବଲଛେ। କେ ଜାନି ବୁଆ, କେନ୍ ଲୋକ ଆଛେ, ମୁଇଁ ତ ନି ଜାନେ। ତମେ ଜାନଛ ବେଲେ କହ ତ କମେଣ୍ଟ ଥି। ଓଏ, ଜାନଛ ବେଲେ ତମେ କମେଣ୍ଟ କହ ତ, କେନ୍ ପାଞ୍ଚ ଲୋକ ଆଛେ ବୁଆ, ମୁଇଁ ବି ନି ଜାନବାର। ଖତରା କଥା ପଚରାଛି ଆଉ। ଫୁଲ ତ ଫୁଲ ରେ ମୋର ଗୋଲାପ ଫୁଲ। ବାବା! କେଁ ହେଲା ରେ ବାବୁ? ଆଜି ତମକେ ମୁଇଁ ଗୁଟେ କଥା, ଅଜୀବ କଥା ଗୁଟେ କହବାର ଅଛି। ଏ କଥା ତ କହିଲୁ, ଆର୍ ଅଜୀବ କଥା ଗୁଟେ ବି କହବୁ? ହଁ। କେଁ ଅଜୀବ କଥା କହ ତ ରେ? ଦେଖ। ହଁ। ମହାତ୍ମା ଗାନ୍ଧୀର, ହଁ। ସମ୍ମାନର ଲାଗି, ହଁ। ଖାଲି ଗୁଟେ ଦିନ, ହଁ। ଗାନ୍ଧୀ ଜୟନ୍ତୀ ଦିନେ ମଦ ଭାଟି ବନ୍ଦ ହେସି। ହଁ। ବାକି 364 ଦିନ, ହଁ। ମହାତ୍ମା ଗାନ୍ଧୀର ଫଟୋ ଦେଇ କରି କେନ୍ତା ହୋ ବାପା ମଦ ଆନସନ୍ ଯେ? ସତ୍ କଥା କହିଲୁ ରେ ବାବୁ, ଏଟା ତ ମୁଇଁ ବି ନି ଭାବିତି ରେ। ତୁଇ କେନ୍ତା ଭାବସୁ ଏନ୍ତି କଥା ମାନେ? କେନ୍ତା ଦେଶ ତୁ ଯେ କହ ତ? ଏ ବାବୁ ସମରାଜ। ହଁ। ମୁଇଁ କେନ୍ତା ଦିଶୁଛେଁ ରା? ତମେ କଣାଟେ କି ହୋ ବାପା? ଅଧା ଘଣ୍ଟା ତ ଦର୍ପଣ ଦେଖିଲ ନା? ଫେର୍ ବି ମକେ ପଚରଛ ଯେ ମୁଇଁ କେନ୍ତା ଦିଖୁଛେଁ? गजब बेइज्जती। खत्म। बाय बाय, टाटा, गुड बाय, गया। ଭିଡିଓ ଯଦି ଭଲ୍ ଲାଗଲା ବେଲେ ଲାଇକ୍ କର, କମେଣ୍ଟ କର ଆର୍ ସେୟାର କର ଆରୁ ସବସ୍କ୍ରାଇବ କରବାଟା ନାଇଁ ଭୁଲବ।